ହ୍ୟାଲୋ ଫ୍ରେଣ୍ଡସ୍, ଜୟ ମା ସମଲେଶ୍ୱରୀ। ତମେମାନେ ସମସ୍ତେ କେନ୍ତା ଅଛ? ଆମେ ଭଲ୍ ଅଛୁଁ। ଇଟା ଆମେ ବାହାରଲୁଁ ଝାରସୁଗୁଡ଼ାର ରେଲୱେ ଷ୍ଟେସନକେ। ମୁଇଁ ବାଟେ ବତାମି ଆମେ କାହିଁ ଯାଉଛୁଁ ଯେ। ଆମେ ଇଟା ଯାଉଛୁଁ, 3-4 ଦିନର ଲାଗି ଯାଉଛୁଁ ପୁରୀ। ଏତ୍କି କପଡ଼ା କୁପଡ଼ି ଧରି ଦେଇଥିଲୁଁ ଯେ ଆମର୍ କାର୍ରେ ବି ନାଇଁ ହେଲା, ସୁଇଫ୍ଟ ଡିଜାୟାର୍ରେ କରଲୁଁ, ସେଥି ବି ନାଇଁ ହେଲା, ବେଲେ ଲାଷ୍ଟରେ ଟ୍ରାଭେଲ୍ସରୁ ଆମେ ମଗେଇଛୁଁ ଇଟା ଏର୍ଟିଗା। ମୋର୍ ଶାଶୁକେ ବି ଆନି ଆସିଥିଲୁଁ, ସେ ରହେସନ୍ ବରଗଡ଼ରେ। ଇଟା ବାହାରଲୁଁ ପୁରୀ। ଦେଖ କେତେ କପଡ଼ା ଲତା ଧରିଛୁଁ ଯେ, ଇଟା ମୋର୍ ହଜବେଣ୍ଡ ଜୁଗରଉଛନ୍। ଇଟା ବାହାରଲୁଁ, ଇଟା ପହଞ୍ଚିଲୁନ ରେଲୱେ ଷ୍ଟେସନକେ। ମୁଇଁ ଝାରସୁଗୁଡ଼ାର ରେଲୱେ ଷ୍ଟେସନ ଆଗରୁ କେଭେ ନାଇଁ ଦେଖି। ମୁଇଁ ତ ଏକ୍ଚୁଆଲି ବାହାରେ ବୁଲାବୁଲି ହିଁ ନାଇଁ କରି, ଆଉ ଦେଖମି କାଣା, ଫାର୍ଷ୍ଟ ଟାଇମ୍ ଇଟା ଝାରସୁଗୁଡ଼ା ରେଲୱେ ଷ୍ଟେସନକେ ଆସିଛେଁ। ଟ୍ରେନ୍ରେ ଚଢ଼ଲା ପରର୍ ଭିଡ଼ିଓ ମୁଇଁ କରି ନାଇଁ ପାରି। ଟ୍ରେନ୍ରେ ଚଢ଼ଲା ପରେ ମୁଇଁ ଶୁଇ ପଡ଼ଲି, ଉଠଲି କି ଦେଖଲି ସକାଲ ହେଇଯାଇଛେ। ଆଉ ସକାଲର୍ 9:30 ବଜି ଯାଇଥିଲା ପୁରୀକେ ପହଞ୍ଚିଲା ପରେ। ଲଗେଜ୍ ଏତ୍କିଟେ ଥିଲା ଯେ ମୋର୍ ହଜବେଣ୍ଡ କୁଲି ଯୁଗାଡ଼ କରି କରି ସାମାନକେ ଏଇଟା ବୋହଉଛନ୍। ଦେଖ। ଏଟା ପୁରୀକେ ପହଞ୍ଚିଲା ପରେ, ପୁରୀର ହୋଟେଲକେ ପହଞ୍ଚିଲା ପରଟା ଏଇଟା ଆମର୍ ରୁମ୍ ଏ, ଯେନ୍ ରୁମ୍ ଆମେ ପୁରୀରେ ନେଇଥିଲୁ। ଆସ୍ଲା ପରେ କାଣା ଟାୟାର୍ଡ ହେଇଯାଇଥିଲି, ପୁରା ଛେତ୍କା ହେଇକରି ଶୁଇଛେଁ। ଏଇଟା ମୋର୍ ଛୋଟ୍ ଝି ଭିଡ଼ିଓ ବନଉଛେ, ଦେଖ ସାରା। ଏଇଟା ଆମର୍ ରୁମ୍ ଏ, ଲଗେଜ୍ ଟିକେ ଦେଖେଇ ଦେ କହେଲି। ହୋଟେଲରେ ଟିକେ ରେଷ୍ଟ କରଲା ପରେ ଆମେ ବାହାରି ଗଲୁ ବିଚ୍ ଆଡ଼େ। ଦେଖ, ମୋର୍ ଝି ପୁରା ରେଡି ବିଚ୍ର ଲାଗି। ପୁରା ଖୁସି ହେଇଯାଉଛେ। ଫାର୍ଷ୍ଟ ଟାଇମ୍ ସେ ବି ବିଚ୍ ଦେଖିଛେ, ଫାର୍ଷ୍ଟ ଟାଇମ୍ ସେ ବି ପୁରୀ ଆସିଛେ। ଦେଖ, ଦେଖଲା ଓଟ ଟିକେ ଡରି ଯାଉଛେ। ଆରେ ମୋର୍ ହଜବେଣ୍ଡ ଆସ୍ଲେନ, ମୋର୍ ବଡ଼୍ ଝିକେ ଡାକୁଛନ୍ ଗାଧବାର୍କେ, କେନ୍ତା ଚାଲୁଛେ ଦେଖ। ଦୁଇ ଛୁଆମାନେ ବି ପହେଲା ଯାଇଛନ୍ ନା, ବେଲେ ହେଥିର୍ ଲାଗି ଡରୁଛନ୍। ହଁ, ଦେଖ। ପଇଡ଼ ପିଇବ? ମୁଇଁ ତ କପଡ଼ା ନାଇଁ ଆନି, ଆଉ ହେନ୍ତା ପଲେ। ବିଚ୍ ନୁ ଆସ୍ଲା ପରେ ଗାଧି ବୁଡ଼ି କରି ରୁମ୍ରେ ଲଞ୍ଚ କରି ସାରଲା ପରେ ଟିକେ ରେଷ୍ଟ କରଲୁଁ। ସନ୍ଧ୍ୟା ହେଇଯାଇଥିଲା ହେତେବେଲେ। ତାରପରେ ଇଟା ମନ୍ଦିର ଯିବାର୍କେ ଆମେ ରେଡି ସେଡି ହଉଛୁ। ମୁଇଁ ସମ୍ବଲପୁରୀ ଶାଢ଼ୀ ଗୁଟେ ପିନ୍ଧଲି, ମୋର୍ ହଜବେଣ୍ଡ ବି ଇଟା ରେଡି ହଉଛନ୍, ଛୁଆମାନେ ବି ସମ୍ବଲପୁରୀ ପିନ୍ଧିଛନ୍, ମୋର୍ ବଡ଼୍ ଝି ସମ୍ବଲପୁରୀ କୁର୍ତ୍ତି ପିନ୍ଧିଛେ ଇଟା। ଆଦେ ଛୋଟ୍ ଝିକେ ଦେଖ ସାରାକେ। ଏଟା ବାହାରମୁ ଏଛେନ୍ ମନ୍ଦିରକେ। ଜଗନ୍ନାଥ ମନ୍ଦିରର ଏଇଟା ସେ ଜାଗା ଏ, ଯେନ କି ମୋବାଇଲ ଆଉ ଚପଲ, ଜୁତା ଆଉ ସେ ବେଲ୍ଟ ଫେଲ୍ଟ ସବୁ ଇନ ରଖସନ୍। ଇନ ରଖିକରି ହିଁ ଭିତରକେ ଯାଏସନ୍ ଦର୍ଶନ କରବାର୍କେ। ଆଉ ମନ୍ଦିର ଭିତରକେ ଗଲାର ଭିଡ଼ିଓ ତ ମୁଇଁ କରି ନାଇଁ ପାରେ। ଦେଖ, ମନ୍ଦିରଟା କେତେ ସୁନ୍ଦର ଦେଖା ଯାଉଛେ। କାଏଁଯେ କି ସବୁ ମୋବାଇଲ ଡିପୋଜିଟ୍ ଦେଇ ଦେଇଛୁ ନା, ଏନୁ ସେ ବାହାରଲା ପରେ, ମନ୍ଦିରନୁ ବାହାରଲା ପରେ ଏଇଟା ଟିକେ ଆମେ ଫଟୋ ଫୁଟା ସୁଟ୍ ସୁଟା ଟିକେ କରସୁଁ କହେଲୁ। ଆଉ ଏଇଟା ମନ୍ଦିରନୁ ବାହାରଲା ପରେ ଫଟୋ ଫୁଟା ଟିକେ ଘିଚାଲୁ ସମସ୍ତଙ୍କର ସାଙ୍ଗେ। ଆଉ ଦୁଇ ହଜବେଣ୍ଡ ୱାଇଫ୍ ଜଗନ୍ନାଥ ଭଗବାନଙ୍କର ଗୁଟେ ଭଜନରେ ଇଟା ରିଲ୍ ବନଉଛୁ। ମୋର୍ ହଜବେଣ୍ଡ ତ କେବେ ବନାନ୍ ନାଇଁ, ମୁଇଁ ଯେନ୍ତା ଯେନ୍ତା କହେଲି ହେନ୍ତା ହେନ୍ତା ଟିକେ କରୁଛନ୍। ଭଲ୍ ଲାଗ୍ସି ନା, ସମସ୍ତେ ଆଏସନ୍ ବନାସନ୍, ଏନ୍ତା ଦେଖିକରି ଇଟା ରିଲ୍ ଗୁଟେ ବନାଲୁ। ଦର୍ଶନ କରି ସାରଲା ପରେ, ଫଟୋ ଫୁଟା ଟିକେ ସୁଟ୍ ସୁଟା କରି ସାରଲା ପରେ ଇଟା ଆମେ ଯାଉଛୁ ରୁମ୍‌କେ। ରାତି ବି ହେଇଯାଇଥିଲା ନ, ଡିନର୍ ବି କରବାର୍ ଥିଲା। ବାହାରଲୁ ଇଟା ରୁମ୍ ଆଡ଼େ। ଇଟା ହୋଟେଲକେ ପହଞ୍ଚିଲୁ, 9:30 ପାଖାପାଖି ହେଇଥିଲା ରୁମ୍‌କେ ପହଞ୍ଚିଲା ବେଲକେ। ରୁମ୍‌କେ ଆସ୍ଲି ନ, ଏଛେନ୍ ମୋର୍ ସାମାନ ସମନି ଟିକେ ରଖ୍ମି, ବୋତଲ ଫତଲ କାଣା କାଣା ଧରିଛେଁ, ହେଟା ରଖ୍ଲା ପରେ ଏଛେନ୍ କାଣା, ଏଛେନ୍ ମୁଇଁ ସିଧା ଶୁଇମି ଟିକେ। ହେତ୍କି ବେଲୁ ବାହାରିଥିଲି, ପଛେ ଚେଞ୍ଜ ଫେଞ୍ଜ କରମି ପଛେ, ଇଟା ମୁଇଁ ଟିକେ ରେଷ୍ଟ କରଲି। ଆମର୍ ପୁରୀର ଭିଡ଼ିଓ ୟା ଭ୍ଲଗ୍ ଭଲ୍ ଲାଗଲେ ଲାଇକ୍ ଆଉ ସବସ୍କ୍ରାଇବ୍ ଟିକେ କରବେ। Thank you.